ଜୁହାର, ଜୟ ମା ସମଲେଇ, ଜୟ କୋଶଲ। କୋଶଲ ସେନା ଲାଗି ଆର୍ କୋଶଲ ରାଇଜ ଦାବିର ଲାଗି ମୁଇଁ ଗୀତ ପଦେ ଲେଖିଛେଁ, ଆପଣମାନେ ଶୁନୁନ୍। ରାଏଜ୍ ଆମର୍ କୋଶଲ, ଭାଷା ଏ ସମ୍ବଲପୁରୀ, ଦେଶେ ବିଦେଶେ ବି ମିଠା ଲାଗ୍ସି ସମକୁ ଆମର୍ ଭାଷା ସମ୍ବଲପୁରୀ। ମୋହନୀ ଲାଗି ଯାଏସି ଦେଖିଦେଲେ ଶାଢ଼ୀ ସମ୍ବଲପୁରୀ, ଢୋଲ ନିଶାନ ତାସା ବାଜି ଗଲେ ସାଥେ ନାଚସନ୍ ସଭେ କିନ୍ଦ୍ରି କିନ୍ଦ୍ରି। କୋଶଲ ସେନା ଆମେ, ଆମର୍ ମା କୋଶଲ ମାଟି, ଲଢୁଥିମା ଆମର୍ ହକ୍ ପାଇବାର୍ ଯାଏକ୍, ଆମର୍ ରାଏଜ୍ କୋଶଲ ଦାବି, ହା ହା, ଆମର୍ ରାଏଜ୍ କୋଶଲ ଦାବି। ରାଏଜ୍ ଆମର୍ କୋଶଲ, ଭାଷା ଏ ସମ୍ବଲପୁରୀ, ଦେଶେ ବିଦେଶେ ବି ମିଠା ଲାଗ୍ସି ସମକୁ ଆମର୍ ଭାଷା ସମ୍ବଲପୁରୀ। ଯଦି ଆପଣମାନଙ୍କୁ ଆମର୍ ରାଏଜ୍ କୋଶଲ ଦାବିଟା ଯଦି ଭଲ୍ ଲାଗଲା, ଭିଡିଓକେ ଲାଇକ୍ କରବାର କିଛି ଦରକାର ନାଇଁ ନ, ବହୁତ ବହୁତ ସେୟାର କରୁନ୍, ଯେନ୍ତା କି ସମସ୍ତ କୋଶଲ ସେନା ପାଖକେ ପହଞ୍ଚି ପାରବାର କଥା, ଆର୍ ଯେତେ ଲୋକ୍ କୋଶଲ ଚାହୁଁଛନ୍, କୋଶଲ ରାଜ୍ୟ ଲାଗି, ସମସ୍ତଙ୍କର ପାଖକେ ପହଞ୍ଚିବାର କଥା। ଆର୍ ପୂର୍ବ ଓଡ଼ିଶା ଆଡ଼େ ବି ଇ ଗୀତଟା ପହଞ୍ଚିବାର କଥା ହେ, ପୂର୍ବ ଓଡ଼ିଶା ବାଲେ ବି ଟିକେ ଦେଖୁନ୍। ଜୁହାର, ଜୟ ମା ସମଲେଇ, ଜୟ କୋଶଲ।